ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ମୁଇଁ ଶୁଭଶ୍ରୀ ଆପଣମାନଙ୍କୁ ସମ୍ବଲପୁରୀ ରେସିପି ଚ୍ୟାନେଲରେ ସ୍ୱାଗତ ଜଣାଉଛେଁ। ତ ଆଜିର ରେସିପି ହେଉଛେ ବଟମ୍ ଛତି। ମୁଇଁ ଆଜି ଭାବଲି କି ବଟମ୍ ଛତି ଆପଣଙ୍କ ସାଙ୍ଗେ ସେୟାର କରାଯାଉ। ତ ମୁଇଁ ପହିଲାରୁ ଛତି ବାହାର କରିକରି ପାଣିରେ ପକେଇଦେଲି, ତାହାକେ ଟିକେ ରେତି ରେତି ଧୁଇଦେମି। ଧୁଇ ସାରିଲା ପରେ ମୁଇଁ ତାହାକେ ଥାଳିରେ ରଖିଦେଲି ଆଉ ମଝିରୁ ଚକୁରେ ଚାରି ପିସ୍ ଲେଖା କରି କାଟିଦେଲି। ଆପଣମାନଙ୍କୁ ଆଉ କେନ୍ କେନ୍ ରେସିପିଟା ଭଲ୍ ଲାଗ୍ସି, ତାହା ଆମକୁ କମେଣ୍ଟ ମାଧ୍ୟମରେ ଜଣାବେ ଯେ ଆମେ ଭିଡ଼ିଓ ବନେଇକରି ଆପଣମାନଙ୍କର ପାଖକେ ପଠାମୁ। ଛତିଟା କାଟି ସାରିଲା ପରେ ମୁଇଁ ଗୋଟେ ମିକ୍ସି ଜାର୍ରେ ପିଆଜ କାଟିକରି ପକେଇଦେଲି ଆଉ ଲେସୁନ୍, ଅଦା ଆଉ ଜିରାକେ ପାଏନ୍ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେଲି। ତାରପରେ ମୁଇଁ ଗୋଟେ ଥାଳିରେ ସିଝାଲା ଆଲୁ, ସିଝାଲା ଚନା ଆଉ ଛତିକେ ନେଇଗଲି। ପହିଲାରୁ ଗୋଟେ କଢ଼େଇରେ ତେଲ୍ 3 ଚାମଚ ନେଇଗଲି। ତେଲଟା ଗରମ ହେଇ ସାରିଲା ପରେ ତାର ଉପରେ ଛତିକେ ମୁଇଁ ଦେଇଦେଲି। ଆଉ ତାହାକେ ଆମେ ଇହାଦେ ଭାଜିଦେମା। ଛତିକେ ଟିକେ ଲାଲ୍ କରି ଭଜା ଯାଏସି। ଦେଖୁନ୍, ଟିକେ ବ୍ରାଉନ୍ କଲର୍ ହେଇ ବସଲାନ, ତ ମୁଇଁ ତାହାକେ ଥାଳିରେ କାଢ଼ିଦେଲି। ଛତିଟାକେ କାଢ଼ି ସାରିଲା ପରେ ମୁଇଁ ଯେନ୍ ସିଝେଇଥିଲି ଆଲୁଟାକେ ଟିକେ ହାଲକା ବ୍ରାଉନ୍ କଲର୍ କରି ଏଟାକେ ବି ଭାଜିଦେମା। ଟିକେ ଟିକେ ବ୍ରାଉନ୍ କଲର୍ ହେଇ ବସଲାନ, ତ ଇହାଦେ ଥାଳିରେ ଏଟାକେ ବି କାଢ଼ିଦେମା। ଆଉ ସେଇ କଢ଼େଇରେ ତେଲ୍ 2 ଚାମଚ ଦେଇକରି ଯେନ୍ ଆମେ ଅଦା ଲେସୁନ୍ ପେଷ୍ଟଟା କରିଥିଲା, ତାହାକେ ଭଲ୍ ଭାବେ କଷିଦେମା। ତେଲଟା ଇହାଦେ ଛାଡ଼ି ବସଲାନ, ତାର ଉପରେ ଦେଇଦେଲି ହଲ୍‌ଦି, କଲର୍ ଗୁଣ୍ଡ, ମିର୍ଚା ଗୁଣ୍ଡ ଆଉ ସ୍ୱାଦ ଅନୁସାରେ ନୁନ୍। ଭଲ୍ ଭାବେ ତାହାକେ କଷିଦେମା ମିଶେଇକରି। ମସଲାଟା କଷି ହେଇ ସାରିଲା ପରେ ମୁଇଁ ଆଲୁ ସାଙ୍ଗେ ଟମାଟର ବି ଇଟା ସିଝେଇ ନେଇଥିଲି, ତ ତାହାକେ ମୁଇଁ ଦେଇଦେଲି ଆଉ ଖେଞ୍ଚି ଦଉଛେଁ। ଭଲ୍ ଭାବେ ମସଲାଟା କଷି ହେଇ ସାରିଲା ପରେ ଆମେ ଯେନ୍ ଚନାକେ ସିଝେଇଥିଲା, ତାହା ମୁଇଁ ଦେଇଦେଲି ପହିଲାରୁ। ଚନା ଆଉ ମସଲାକେ ଭଲ୍ ଭାବେ କଷିଦେମା। ଆଉ ତାର୍ ଉପରେ ଛତି ଆର୍ ଆଲୁକେ ଯେନ୍ ଫ୍ରାଏ କରିଥିଲି, ତାହାକେ ଏକେସାରେ ଢାଲିଦେମି। ଆଉ ତିନିଟାକେ ଭଲ୍ ଭାବେ ମିକ୍ସ କରିକିରି କଷିଦେମା। ଭଲ୍ ଭାବେ କଷି ସାରିଲା ପରେ ତାର୍ ଉପରେ ପାଏନ୍ ଟିକେ ଦେଇଦେମି। ପାଏନ୍ ଦେଇ ସାରିଲା ପରେ ମୁଇଁ ତାହାକେ ଢାକନ୍ ଗୁଟେ ଢାପିକରି ଟିକେ ସିଝବାର୍ ଲାଗି ଦେମି। ତୁନ୍‌ଟା ପୁରା ଡବକି ସାରିଲାନ, ତାର୍ ଉପରେ ଟିକେ ଗରମ ମସଲା ଦେଇଦେମା ଯେ ଫ୍ଲେଭରଟା ଆଉ ଟିକେ ବଢ଼ିଆ ଆସବା। ଫାଇନାଲି ଆମର୍ ତୁନ୍‌ଟା ରେଡି ହେଇଗଲା। ତ ମୋର୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜରୁର ବତାବେ। ତ ଇ ହିସାବେ ଆପଣମାନେ ବି ଘରେ ରାନ୍ଧିକରି ଦେଖୁନ୍, ବହୁତ ଟେଷ୍ଟ ଲାଗଲା। ତ ମୋର୍ ସମ୍ବଲପୁରୀ ରେସିପି ଚ୍ୟାନେଲ୍‌କେ ଆସବାର୍ ଲାଗି ବହୁତ ହି ଧନ୍ୟବାଦ। ଦେଖା ହେମା ଏନ୍ତା ନୂଆ ରେସିପି ସାଙ୍ଗେ। ଟାଟା, ବାଏ ବାଏ, ଟେକ୍ କେୟାର। ଜୟ କୋଶଲ, ଜୟ ଭାରତ।